ହେ ଏଭ୍ରିୱାନ୍, କେନ୍ତା ଅଛ? ଆଶା କରୁଛେଁ ସବୁ ଲୋକ୍ ବହୁତ ଭଲ୍ ଥିବେ। ସ୍ୱାଗତ କରୁଛେଁ ଗୁଟେ ମୋର୍ ନୂଆ ଭିଡିଓକେ, ଯେନ୍ଟା କି ଆଜି ଇ ଘରଟା ଫାଇନାଲ୍ ହେଇଯାଇଛେ। ଆଉ ଦେଖିପାରୁଥିବ, ଇଟା ଉଡେନ୍ ଡିଜାଇନ୍ ବନା ହେଇଛେ, ପୁଟି ଆଉ ପେଣ୍ଟରେ ବନା ହେଇଛେ। ତାର୍ ଲୁକ୍ କେନ୍ତା ଅଛେ ଯେ। ଆଉ ଭିତରେ ଦେଖାମି ଘରରେ କେତେ ପ୍ରକାର ଡିଜାଇନ୍ ବନା ହେଇଛେ ଯେ। କଲର୍ ପେଣ୍ଟିଂ ହେବା ଆଗରୁ ଘରର କିଛି ପରିସ୍ଥିତି ଏନ୍ତା ଥିଲା, ଆଉ 25 ଦିନର ମେହନତ ପରେ ଘରର ଲୁକ୍ ପୁରା ଏନ୍ତା ହେଇଗଲା। ତମକୁ କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ଜରୁର ଜଣାବ। ଇଟା ଘରର ଏଣ୍ଟ୍ରି ଏ, ଆଉ ଇ ପାଖେ ଗୁଟେ ବି ଉଡେନ୍ ଡିଜାଇନ୍ ଦିଆ ହେଇଛେ, ଇଟା ଦେଖିପାରୁଥିବ। ଆଉ କାଲିର୍ ଘର୍ ପ୍ରବେଶ ପୂଜା ଥିଲା, ଆଜି ଆମର୍ ସାମାନ ନେବାର୍ ଲାଗି ଆସିଛୁଁ ଆମେ। ଇଟା ସବୁ ସରିଗଲା ନା। ଭିତରେ ଗୁଟେ ବ୍ରିକ୍ ଡିଜାଇନ୍ ବନା ହେଇଛେ, ଇଟା ଯେନ୍ଟା ପହେଲା ଏଣ୍ଟ୍ରି ଥି। ବହୁତ ସ୍ମୁଥ୍ ଲାଗୁଛେ ଛୁଇଁବାର୍ ଲାଗି। ପୁଟିରେ ଟେକ୍ସଚର କରା ହେଇଛେ ଇଟା। ଆଉ ଇଟା ଗୁଟେ ସିମ୍ପଲ୍ ଡିଜାଇନ୍ ଦିଆ ହେଇଛେ ଗୁଟେ ୱାଲ୍‌ରେ। କାଲିକା ପୂଜା ହେଇଛେ। ଆଉ ଦେଖୁନ୍, ଗୁଟେ ୱାଲ୍‌ରେ ଇ ଡିଜାଇନ୍ ଦିଆ ହେଇଛେ। ଇନ ବି ଉଡେନ୍ ଡିଜାଇନ୍ ଦିଆ ହେଇଛେ, ଦେଖବାର୍ ଲାଗି ମସ୍ତ ଲୁକ୍ ଆସୁଛେ ଇଟା। କାଫି ବହୁତ ବଡ଼ ଘର୍ ଥିଲା ଏଟା, ଫାଇନାଲ୍ ହେଇଯାଇଛେ। ଆଉ ଇହାଦେ ହେଲା ଆମର୍ 3D look. ଗୁଟେ ଦିବାଲରେ ଇ ଡିଜାଇନ୍ ଦିଆ ହେଇଛେ।